ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ମୋର ଜୁହାର। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ମୋର ଆଉ ଗୁଟେ ନୂଆ ଭ୍ଲଗ୍। ଆମେ ଯେନ୍ତା କି ଜାଣିଛୁ, ଆମର ନବରାତ୍ରି ଆସବାର୍ କେ ଯାଉଛେ, ତ ହେଥିର୍ଲାଗି ବୋଲି ମୁଇଁ ଆଜି ଦୁର୍ଗା ମାର ନଅଟା ରୂପର ସୁଟ୍ କରବାର୍ କେ ଯାଉଛେଁ। ତ ଇନୁ ମୁଇଁ ଜଷ୍ଟ ପ୍ରିପେୟାର କରବାର୍ କେ ଯାଉଥିଲି ମୋର୍ ତ୍ରିଶୂଲ ବନାବାର୍ କିଛିଟା ଟୁଲ୍ସ ଆଣ୍ଡ ଇକ୍ୱିପମେଣ୍ଟ, ବଟ୍ ଦେଖୁନ୍ ମୋର୍ ସେଇଟା କାଣା ହେଇଗଲା, କେନ୍ତା କାଣା ହେଲା ଯେ ସେଟା ଫୁଲ୍ ଭ୍ଲଗ୍ରେ ଆପଣମାନେ ଦେଖିପାରବେ। But now as you can see, ମୋର୍ ତ୍ରିଶୂଲ ବନିକରି ପୁରା ରେଡି ହେଇଯାଇଛେ। ହୋପଫୁଲି ଭଲ୍ ଲାଗୁଥିବା ଆପଣମାନଙ୍କୁ। କେନ୍ତା ଲାଗୁଛେ ମତେ ଜଣାବେ। And here is my first look. Hello guys, ଇଟା ମୋର୍ ଗୁଟେ ଲୁକ୍ ସରଲାନ, ତାପରେ ଇହାଦେ ମୁଇଁ ଯାଉଛେ ଆଉ ଗୁଟେ ଲୁକ୍ କରମି। ତ ଇଭିନିଂରେ ଇଟା ଟିକେ ମୁଇଁ ଖାନା ଖାବାର୍ କେ ଆସି ଯାଇଥିଲି ରାଘବ ହୋଟେଲ କେ। ଏତେ କଷ୍ଟ କଲା ପରେ ଫାଇନାଲି ମୁଇଁ ଆସି ଯାଇଛେ ମୋର୍ ଫେଭରେଟ୍ ଜାଗାକେ ମୋର୍ ଖାନା ଖାବାର୍ କେ। କେତେ ଦୂର ଶୁଭଲା ପତା ନାଇଁ। ତ ଫୁଲ୍ ଭ୍ଲଗ୍ ବହୁତ ଜଲଦି ହିଁ ଆସବାର୍ କେ ଯାଉଛେ, so stay tuned and do like, share and subscribe to my channel.